ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ଫେର୍ ଆଏଜ୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ନେଇକରି। ଦର୍ଶକ ବନ୍ଧୁ, ମୁଇଁ ଆଏଜ୍ ଇନେ ଅଛେଁ ସଂସ୍କୃତି ଭବନ ସୁନ୍ଦରଗଡ଼, ତାର୍ ସାମ୍ନାଥି ଅଛେଁ। ଆଉ ମୋର୍ ପଛଆଡ଼େ ଆପଣ ଦେଖୁଥିବେ ଜିଲ୍ଲା ଖଣିଜ ପ୍ରତିଷ୍ଠାନ ପାଣ୍ଠି ଦ୍ୱାରା ଯେନ୍ ବସ୍ ସବୁ ଘିନା ହେଇଥିଲା, ସେ ବସ୍ ଗୁରା ସାମ୍ନାଥି ଅଛେଁ। ଆପଣମାନେ ସବୁବେଲେ କହେସନ୍ ଯେ ସେଇ ଗୁଟେ ଲୋକେସନ୍ ଥି କହୁଛନ୍, ଆଉ ଯେନ୍ ଜାଗାକେ ନି ଯିବାର୍। ମୁଇଁ ଆଏଜ୍ ସେ ଜାଗାକେ ଆଏଛେଁ, ଯେନ୍ଟା କି ଆପଣମାନେ ଗ୍ରାଉଣ୍ଡ ଜିରୋ କହେସନ୍, ସେ ଜାଗାକେ ଆଏଛେଁ। ଆଉ ଇଟା କିଛି ନୂଆ ନ୍ୟୁଜ୍ ନୁହେଁ, ତାର ଉପରେ ମୁଇଁ ଆଘରୁ ବି ନ୍ୟୁଜ୍ କରିଛେଁ। ଆଉ ଥମ୍ବନେଲ୍ ଦେଖିକିରି ଆପଣମାନେ ନିଶ୍ଚିତ ଭାବରେ ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ କଥା ହେମା କହିକି। ଦର୍ଶକ ବନ୍ଧୁ, ଦେଖୁନ୍, ଇ ବସ୍ ଯେନ୍ ସବୁ ଅଛେ, ଇ ବସ୍ ସବୁ ଆଦର୍ଶ ବିଦ୍ୟାଳୟ ଯେନ୍ ଓଡ଼ିଶା ସରକାରର ଅଛେ ମଡେଲ ସ୍କୁଲ, ସେ ମଡେଲ ସ୍କୁଲ ଗୁରାଥି ଲାଗିଛେ, ଯେନେ କି ହଷ୍ଟେଲ ଏଖେନ୍ ଯାଏ ତିଆରି ହେଇ ନିହା ପାରେ, ୟା ଯେନେ ତିଆରି ବି ହେଇଛେ, ସେନେ ଛୁଆ ନିହା ରହତ୍, ମାନେ କାର୍ଯ୍ୟକ୍ରମ ନିହା ହୁଏ। ସେ ସବୁ ହଷ୍ଟେଲ ଗୁରାଥି ମାନେ ଛୁଆ ନି ରହେବାର୍, ଆଉ ସେମାନେ ଡେ ସ୍କଲାର ହେଇକିରି ଅଛନ୍। ଆଉ ଇ ଯେନ୍ ବସ୍ ମୋର୍ ପଛଆଡ଼େ ଦେଖୁଛନ୍, ଇ ବସ୍ ସେମାନକେ ନେବାର୍ ଆନବାର୍ କରସି। ଆଉ ଗୁଟେ ବସ୍ ଥି ମାନେ ଆପଣ 40 କାଣା ତାର୍ ଡବଲ, 80 ନୁ 100 ପିଲାକେ ନେବାର୍ ଆନବାର୍ କରାଯାଉଛେ। ଆଉ ଯେତେବେଲେ ମାନେ କୌଣସି ସରକାରୀ ପ୍ରୋଗ୍ରାମ ହଉଛେ, ସେ ପିଲାମାନକେ ଭଗବାନ ଭରସା, ମାନେ ତାଙ୍କର୍ ଘରର ଲୋକମାନଙ୍କର ଭରସା ଥି ଛାଡ଼ା ଯାଉଛେ ଯେ, ଆଉ ନୋଟିସ୍ କରାଯାଉଛେ ଯେ ତମର୍ ଛୁଆମାନକେ 9:30 ୟା କେତେବେଲେ ଟାଇମ୍ ଥି ତମେ ପହୁଞ୍ଚାଅ, ଆଉ 4 ବଜେ ମାନେ ଉପର ବେଲା ସ୍କୁଲ ଛୁଟି ହେଲା ବାଦ ନେଇକରି ଯାଅ। ଦର୍ଶକ ବନ୍ଧୁ, ଆପଣ କାଣା ଭାବୁଛନ୍ ଯେ ସରକାର ବଦଲି ଗଲା ବେଲେ ସବୁ କିଛି ବଦଲି ଯିବା କେଁ? ସରକାର ବଦଲିଛେ, ସତ୍ କଥା ଏ। ବିଜେଡି ସରକାର 24 ବରଷ ବାଦ ଗଲେ, ବିଜେପି ସରକାର ଆଇଛେ, ଟ୍ରିପଲ ଇଞ୍ଜିନର ସରକାର ଆଇଛେ। ଫିର୍ ଭି ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଥି ଲୋକମାନଙ୍କର ସମସ୍ୟାର ସମାଧାନ ହେଇଛେ କେଁ? ଆଦିବାସୀମାନଙ୍କର ସମସ୍ୟାର ସମାଧାନ ହେଇଛେ କେଁ? ଯେନ୍ତା ପୁରନା ଯୁଗ ଥି ଆଦିବାସୀମାନକେ ଲୋକ ନି ଭାବୁଥାଇ ଲୋକମାନେ, ସମାଜ ଲୋକ ନି ଭାବୁଥାଇ, ଯେନ୍ତା ସାଙ୍ଗେ ଠିଆ ହେଇକା ଯେନ୍ ନି ଦଉଥାଇ, ଆଜ୍ କିଛିଟା ହକ୍ ତ ମିଲିଛେ, କିନ୍ତୁ ମାନେ ସେ ନଜରିଆ ନି ବଦଲି, ସେ ଦୃଷ୍ଟିକୋଣ ନି ବଦଲି ଯେ ଆଦିବାସୀମାନକେ ସବୁ ସୁବିଧା ମିଲି ପାରୁ। ଆପଣମାନେ ଦେଖୁଥିବେ, କିଛି ଦିନ ଆଗରୁ ଚର୍ଚ୍ଚାର ବିଷୟ ଥିଲା, ଦିନେ ଦୁଇ ଦିନ ଆଗରୁ ସୁପ୍ରିମ କୋର୍ଟର ମୁଖ୍ୟ ବିଚାରପତିକେ ଜଣେ ଚପଲ ଫିଙ୍ଗିଥିଲା, କିନ୍ତୁ ତାର ଉପରେ କୌଣସି ଆକ୍ସନ୍ ନି ହେଇ। ଆଉ ସୁପ୍ରିମ କୋର୍ଟର ମୁଖ୍ୟ ବିଚାରପତି ମହାନତା ଦେଖେଇକିରି ତାଙ୍କର ଉପରେ କୌଣସି ଆକ୍ସନ୍ ନି ନେଲେ। ବେଲେ ଭାରତର ସମ୍ବିଧାନକେ ଏତ୍କି କମଜୋର ଯେ ସୁପ୍ରିମ କୋର୍ଟର ମୁଖ୍ୟ ବିଚାରପତି ଉପରେ କିଏ ଚପଲ ଯଦି ଫିକୁଛେ, ଫିର୍ ଭି ତାର ଉପରେ କୌଣସି ପ୍ରକାର କାର୍ଯ୍ୟାନୁଷ୍ଠାନ ନି ହେବାର୍। ସେ ମିଡ଼ିଆକେ ମାନେ ବାଇଟ୍ ଦଉଛେ ଛାତି ଫୁଲେଇକିରି। ଇଟା କାଁଜେ କହେଲି ପ୍ରସଙ୍ଗଟା? ପ୍ରସଙ୍ଗ ଇଟା ଯେ ଆମର ଯେନ୍ ବସ୍ ସବୁ ଠିଆ ହେଇଛେ, ଇ ବସ୍ ଥି ପ୍ରାୟ ଆଦିବାସୀ ଛୁଆଗୁରା ଯିବାର ଆସବାର କରୁଛନ୍। ଆଉ ଯେନ୍ତା ଆଦିବାସୀ ଛୁଆମାନଙ୍କର ଭବିଷ୍ୟତକେ ଲୋକ୍ କିଛି ନି ଭାବବାର୍, ଆପଣଙ୍କର ଜିଲ୍ଲାର ଜିଲ୍ଲାପାଳ, ଏଖେନର ଜିଲ୍ଲାପାଳ ହୁଅନ୍ତ କି ପୁରନା ଜିଲ୍ଲାପାଳ, ଯେତ୍କି ବି ଜିଲ୍ଲାପାଳ ହେଇଛନ୍, ସେମାନେ କେଭେ ଇ ଆଦିବାସୀ ଛୁଆମାନଙ୍କର ଶିକ୍ଷାକେ ମାନେ ଶିକ୍ଷା ନଉଛନ୍ କହିକିରି ନି ଭାବି। ସେମାନେ ଭାବୁଛନ୍ କି ସରକାର ତାଙ୍କେ ଫ୍ରିରେ ତ ସୁବିଧା ଦଉଛେ, ଦିନେ ବନ୍ଦ କରିଦେଲେ କାଁ ହେବା? ଆଜ୍ ଯେନ୍ତା ତୁମେ ବସ୍ର ସୁବିଧାକେ ବନ୍ଦ କରିଦେଇଛ, ଆଜିର କଥା ନୁହେଁ, ଯେବେ ବି ହକି ହଉଛେ କି ଯାହା ବି ତମର ମନ୍ତ୍ରୀ ଆଉଛନ୍ କି ଏନ୍ତା ଯାହା ବି ପ୍ରୋଗ୍ରାମ, ଏନି ପ୍ରୋଗ୍ରାମ, ସେ ପ୍ରୋଗ୍ରାମ ଦିନ ତୁମେ ବସ୍ ବନ୍ଦ କରିଦେଇଛନ୍, ତାଙ୍କର ଘରର ଲୋକ୍ ହଇରାଣ ହଉଛନ୍। ଏନ୍ତା ବି ନଜିର ରହିଛେ ଦର୍ଶକ ବନ୍ଧୁ, ଯେ ପରୀକ୍ଷା ଚାଲୁଛେ ସେ ଓଏଭି ମାନକେ, ଆଉ ସେ ପରୀକ୍ଷା ସମୟ ଥି ବି ମାନେ ସେ ବସ୍କେ ବନ୍ଦ କରିକିରି ଛୁଆମାନକେ ହଇରାଣ କରାଯାଇଛେ, ପ୍ୟାରେଣ୍ଟସ୍ ମାନକେ ହଇରାଣ କରାଯାଇଛେ। ଆଦିବାସୀ ଅଧ୍ୟୁଷିତ ଜିଲ୍ଲା ସୁନ୍ଦରଗଡ଼ ଥି ଆଦିବାସୀ ଛୁଆମାନକେ କେନ୍ତା ହଇରାଣ କରାଯାଉଛେ, ଆପଣମାନେ ଦେଖୁନ୍। ଦର୍ଶକ ବନ୍ଧୁ, ଭାବୁନ୍ ଯେ ଇଟା 2000 ମସିହା ପାର ହେଇଯିବା ଧୀରେ ଧୀରେ, ଫିର୍ ଭି ମାନେ ଲୋକମାନେ ସଚେତନ ନିଆ ହୁଅନ୍। ଆମର୍ ଇନେ ଜିଲ୍ଲା ଆଦିବାସୀ ଜିଲ୍ଲା ହେଲେ କାଁ ହେବା, ଆମର୍ ଇନର୍ ଏମପି ମହୋଦୟ ଯିଏ କି ମନ୍ତ୍ରୀ ଅଛନ୍ ସେ ଆଦିବାସୀ ହେଲେ କାଁ ହେବା, ଯିଏ ଆମର୍ ସଦର ଏମଏଲଏ ଆଉ ଏମଏଲଏ ଅଛନ୍ ସେମାନେ ଆଦିବାସୀ ହେଲେ କାଁ ହେବା? ଦର୍ଶକ ବନ୍ଧୁ, ଆଦିବାସୀ ଛୁଆର ହକ୍ କେନ୍ତା ମାରୁଛନ୍ ଆପଣମାନେ ଦେଖୁନ୍। ଆଦିବାସୀ ଛୁଆମାନକେ ଇଟା ଦୟାରେ ସରକାର ଦେଇଛେ କାଁ ବସ୍, ଯେ ମନ୍ କରଲେ ତୁମେ ବନ୍ଦ କରିଦେବ, ମନ୍ କରଲେ ତୁମେ ଚାଲୁ କରିଦେବ? କାଲ୍‌କେ ତୁମେ କାଁ କହେବ? କାଲ୍‌କେ କହେବ ଯେ ତୁମକେ ଯେନ୍ ଖାଇ କାଜେ ଆମେ MDM ଦଉଛୁଁ ଆଦିବାସୀ ଛୁଆକେ, ସେ MDM ବି ଆମର୍ ଯେବେ ମନ୍ ଲାଗ୍‌ବା ଦେମୁ, ଆମର୍ ମନ୍ ନି ଲାଗଲେ ନି ଦଉଁ କହିକରି। ଇଟା କହେବ ତ? ସମସ୍ତେ ଚୁପ୍ ରହେବେ, ଆଦିବାସୀ ନେତା ବି ଚୁପ୍ ରହେବେ, ଆଦିବାସୀ ମନ୍ତ୍ରୀ ବି ଚୁପ୍ ରହେବେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, DMF ର ଏଖେନ୍ ନୂଆ କଳ୍ପନା କରାଯାଇଛେ, କିଛି ଚେଞ୍ଜ କରାଯାଇଛେ DMF। DMF ଥି ଯେନ୍ ଆମର୍ MLA ମାନେ ନି ଥାଇ, ସେ MLA ମାନକେ ବି ସାମିଲ କରାଯାଇଛେ। ଖଣି ଏଫେକ୍ଟେଡ ଏରିଆ ଥି ଯେନ୍ MLA ମାନକର୍ ସଂଶ୍ଳିଷ୍ଟତା ନିନ, ସେମାନକେ ବି ସାମିଲ କରାଯାଇଛେ PCCC ଚକ୍କର ଥି। ଇନେ ଖଣିଜ ପ୍ରତିଷ୍ଠାନର କୋଟି କୋଟି ଟଙ୍କା ଥିଲେ ବି କାଁ କରବେ ଦର୍ଶକ ବନ୍ଧୁ? ମୁଇଁ ଇଟା ବତେଇଦେଲି ଯେ ମୋର୍ ପଛ୍ ଆଡ଼େ ଯେନ୍ତା ବସ୍ ଠିଆ ହେଇଛେ, ମାନେ ମନ୍ କରଲେ ତୁମେ ବସ୍ ଘିନିକିରି ପିସି ଖାଇଦେବ, କମ୍ପାନୀ ମାନଙ୍କରନୁ ଶହ ଶହ ବସ୍ ଘିନିକିରି, ଆଉ ଛୁଆମାନକେ ବସ୍ ବହୁଛେ କହିକିରି ବାହବାହି ବି ନେଇଯିବ ଇଲେକ୍ସନ୍ ଥି। ଆମର୍ ଇନର୍ ଲୋକ୍ 150 ପଇସା ନେଇକିରି ଆପଣକେ ଭୋଟ ବି ଦେଇଦେବେ। କିନ୍ତୁ ଆଜିର୍ ଯେନ୍ ଇ ଜିନିଷ୍ ଚାଲିଛେ, ଯେନ୍ତା କି ଆଜ୍ ବସ୍ ଠିଆ ହେଇଛେ ମୋର୍ ପଛ୍ ଆଡ଼େ, କୌଣସି ପ୍ୟାରେଣ୍ଟସ୍‌କେ ଯାଇକିରି ଯଦି ମିଡ଼ିଆର ତାକତ୍ ଅଛେ, ଘର୍ ଘର୍ ଯାଇକିରି କାଁ ଅସୁବିଧା ହେଲା କହିକିରି ଦେଖଉ, ଲୋକକେ ଦେଖଉ, ସବକର୍ ସାମ୍ନା ଥି ଆନୁ ଯେ ଆଦିବାସୀ ଜିଲ୍ଲା ଥି ଆଦିବାସୀ ଛୁଆମାନକେ କେନ୍ତା ପ୍ରତାରଣା କରାଯାଉଛେ, ତାଙ୍କର୍ ପଢ଼ାକେ କେତେ ଗୁରୁତ୍ୱ ଦଉଛନ୍ ଇନର୍ ଜିଲ୍ଲାପାଲ ହଉ କି ଆମର୍ ଇନର୍ ଜିଲ୍ଲା ଶିକ୍ଷା ଅଧିକାରୀ ହଉ। ଇତାର୍ ଜବାବ ଦେବେ କାଏଁ? ମୁଇଁ ତ କେତେ ଥର ମାଗିଛେଁ ଇ ବିଷୟରେ ନ୍ୟୁଜ୍ କରିକିରି, ଆଜ୍ ଫେର୍ ଜବାବ ମାଗୁଛେଁ ଯେ ଏନ୍ତା ଇ ଯେନ୍ ବସ୍ ତୁମେ କେତେ ଦିନ ତକ୍ ବନ୍ଦ କରୁଥିବ, ଯେନ୍ଟା କି ଛୁଆମାନକର୍ ପଢ଼ା ଥି ଏଫେକ୍ଟ ପକଉଥିବା? ତୁମେ ହଷ୍ଟେଲ ବି ତୁମେ ଚାଲୁ କରି ନି ପାରବାର୍ ଯେ ସେ ଛୁଆମାନେ ହଷ୍ଟେଲ ଥି ରହିକିରି ପଢ଼ି ପାରବେ। ପଇସାର କମି ଅଛେ କାଁ? ପଇସାର କମି ନିନ। ଯେନ୍ ଦୁଇ ଚାରଟା MLA ପିସି ନି ନଉଥାଇ DMF ନୁ, ସେମାନେ ବି ଏଖେନ୍ ନେକ୍ସଟ ଯେଭେ DMF ର ମିଟିଂ ହେବା, ପ୍ରକଳ୍ପ ପାସ୍ ହେବା, ସେନୁ ପିସି ନେବେ। କିନ୍ତୁ ଛୁଆମାନକେ ହଇରାଣ କରବାର୍ ଥି ସରକାର ହଉ କି ଆମର ସ୍ଥାନୀୟ ପ୍ରଶାସନ ପଛଘୁଞ୍ଚା ନି ଦେବା। ଜିଲ୍ଲାପାଳ ପରେ ଜିଲ୍ଲାପାଳ ବଦଲଲେ କାଁ ହେବା, ସରକାର ପରେ ସରକାର ବଦଲଲେ କାଁ ହେବା? ଆଦିବାସୀ ଜିଲ୍ଲା ଥି ଆଦିବାସୀ ଛୁଆମାନକର୍ ହଉ କି ଆଦିବାସୀମାନକର୍ ସାରା ଦେଶ ଥି ଇଟା ହିଁ ପରିସ୍ଥିତି ଆଏ ଦର୍ଶକ ବନ୍ଧୁ। ଆଉ ମୁଇଁ ତ ଆଦିବାସୀ ଆଏ, ଆଦିବାସୀ ହିସାବ ଥି ବି କହେବି ଯେ ଆଦିବାସୀମାନକର୍ ଉପରେ ଇ ପ୍ରକାର ଯେନ୍ ପ୍ରତାରଣା କରାଯାଉଛେ, ତାର୍ ବନ୍ଦ ହେବାର୍ କଥା। ନିହେଲେ ଆଗାମୀ ଦିନ ଥି ନିଶ୍ଚିତ ଭାବରେ ଆଦିବାସୀମାନେ ଆଗକେ ଆସିକିରି ରାଜରାସ୍ତାକେ ଓହ୍ଲାବେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ବସ୍ ଥି ଆରମ୍ଭ କରିଥିଲି କଥା, ଅନେକ କଥା କହିଗଲି। ଯଦି ଆପଣମାନେ ଏ ବିଷୟ ଥି କିଛି କହି କାଏଁ ଚାହୁଁଛନ୍, କମେଣ୍ଟ ମାଧ୍ୟମରେ ମତେ ଜନାବେ, ମୁଇଁ ରାଇଟ୍ କହୁଛେଁ କି ଭୁଲ କହୁଛେଁ। ଆଉ ଯଦି ଠିକ୍ ଲାଗୁଛେ ଭିଡ଼ିଓ ହେଲେ ଟିକେ ଲାଇକ୍ କରୁନ୍, ସେୟାର କରୁନ୍। ମତେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ସେ ଚ୍ୟାନେଲ୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କାଜେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।